ପଶ୍ଚିମ ଓଡ଼ିଶାର ପ୍ରତି ସବୁଦିନ ବୈମାତୃକ ମନୋଭାବ ହେଇ ଆସୁଛେ। ସେଥିର୍ ଲାଗି ଆମର୍ ମାଇଣ୍ଡ ଗେମ୍ ବୋଲି ଗୁଟେ ସିନେମା ବନାଲା। ସେଥି ମନୋଜ ମିଶ୍ର ବୋଲି ଗୁଟେ ଆମର୍ ପଶ୍ଚିମ ଓଡ଼ିଶାର ଅଭିନେତା ଅଭିନୟ କଲେ। ସମ୍ବଲପୁରୀ ସେଟା କରିପାରିଲେ ହୋ। ବାଃ, ପୁରେରୀ। ସେଟାକୁ କାଁ ହେଲା ଚର୍ଚର ଯେ ମୁଇଁ ନାଇଁ ବୁଝିପାରବା। ଏତେ ଦୂର ବିରୋଧ, ଏତେ ଦୂର ତିରସ୍କାର। ମୋର୍ ଇନୁ କହେବାର ଅଛେ, ବିନା ସମ୍ବଲପୁରୀ ଥି ଓଡ଼ିଶାର ସ୍ୱପ୍ନ ଯଦି ଦେଖବାର ଦୁଃସାହସ କରୁଛ, ଏତ୍କି ଦିନ ମାଗନୁ ନ, ଇନୁ ଇଆଡ଼କେ ପଶ୍ଚିମ ଓଡ଼ିଶା ଛଡ଼େଇ କରି ଆନବାର ଲାଗି ଆମକୁ ବାଧ୍ୟ କରା ନି ଯାଉ। ଧନ୍ୟବାଦ। ନୀତିଶ ବାବୁ, ନିଜର ଅଧିକାରକେ ଦାବି କରବାରଟା କାଣା ଆନ୍ଦୋଳନ ଆଏ ଭାଇ? ନୁହେଁ ସେ, ବିଲକୁଲ ନୁହେଁ ମହାରାଜ। ଯେନ୍ଟା ଆମର ଦାବି ଏ, ସେ ଦାବିର ପ୍ରତି ସରକାର ଉପେକ୍ଷା କରିଛେ। ଦେଖୁନ୍ ଯେ ପଶ୍ଚିମ ଓଡ଼ିଶାର ଯେନ୍ଟା ବିକାଶ ପରିଷଦ ଏ, ସେଥିର୍ ହେଡକ୍ୱାର୍ଟର ପଶ୍ଚିମ ଓଡ଼ିଶାରେ ହେବାର କଥା ଏ କି ନୁହେଁ? ଯଦି କଟକ ଭୁବନେଶ୍ୱରକେ ଦେଖମା, ସବୁ ଜାଗାନୁ ରାଜଧାନୀ ମାନେ ମଝି ଥିସି। ଇଟା କାଁ ହେଲା ତରାପଟିଆ ସମୁଦ୍ର ଖଣି ଥିବା ହୋ? ବାପରେ, ଅଡ଼ୁଆ କଥା ନୁହେଁ ଆଜ୍ଞା। କାଁ ହେଲା ସମୁଦ୍ର ଖଣି ଥିବା ହୋ? ମୋର୍ କହେବାର୍ ମାନେ ହେଲା, ସିଆଡ଼େ ଜଗନ୍ନାଥ ଅଛନ୍, ଆମର ଆଡ଼େ ନରସିଂହନାଥ ଅଛନ୍। କିନ୍ତୁ ସେନୁ ନବକଳେବରରେ ବିଭ୍ରାଟ ହେସି। ସୁର କରୁନ୍ ମହାରାଜ, ଆମର ନରସିଂହନାଥରେ ବିଭ୍ରାଟ ନାଇଁ ହୁଏ। ପଶ୍ଚିମ ଓଡ଼ିଶାର ଦ୍ୱିତୀୟ ଶ୍ରୀକ୍ଷେତ୍ର ଦଧିବାମନର ଭଟଲି, ଗାଁର ନାଁଟା ଭଟଲି, ସେନୁ କେବେ ବ୍ରହ୍ମ ବିଭ୍ରାଟ ନାଇଁ ହୁଏ। ମହାରାଜ, ସେ ନରସିଂହନାଥନୁ ପ୍ରତିଦିନ ଭୋଗ 11ରୁ 12 ମାଫି ଦିଆଯାଏସି। ଇଟା ଆମର ପରମ୍ପରା ଏ, ଇଟା ଆମର ସଂସ୍କୃତି ଏ। କିନ୍ତୁ ପୁରୀନୁ ବାଡ଼େ ଠୁକରେଇ ନେବି ଯେ 10 ଟଙ୍କା ଦେବାକେ ପଡୁଛେ ମହାରାଜ। ଇଟା କେନ୍ କିସମର ଜଗତର ନାଥ ଜଗନ୍ନାଥ ଆନ୍? ମୁଇଁ ଶୁଣନୁ ହେ ପ୍ରଭୁ। ମୁଇଁ ହେଥିର୍ ଲାଗି ନରସିଂହନାଥକେ ଜୁହାର କରସି, ଆର୍ ଜଗନ୍ନାଥକେ ମନେ ମନେ ହାତ ଯୋଡ଼ି ନେସି, ପ୍ରଭୁ, ଆମରଟା ସମଲେଇ ଆନ୍, ଆମକୁ ସବୁବେଲେ ସମଲେଇ କରି ରଖିଛନ୍ ବୋଲିକରି ଆମର ଇଷ୍ଟ ଦେବୀ ସମଲେଇ ଆନ୍। ନୀତିଶ ବାବୁ, ତାହେଲେ ତୁମେ କୋଶଲ ଆନ୍ଦୋଳନକେ ସମ୍ପୂର୍ଣ୍ଣ ରୂପେ ସମର୍ଥନ କରୁଛ? ବିଲକୁଲ ମହାରାଜ। ତ ଜୋରରେ ତିନ ଥର ନାରା ଲଗ, ମୋର ପରଜା ମାନେ ପାଲିଆ ଧରବେ। ଇଟା ମୋର ଆଦେଶ ହେ। ଆମର ଇନୁ କୋଶଲ ରାଜ୍ୟ ଏଥିର୍ ଲାଗି ଏ, ମୋର୍ ଗୁରୁ ବୈଷ୍ଣବ ଅଚ୍ୟୁତ ପୁରୋହିତ, ଆର୍ ଗୁଟେ ଗୁରୁ ହଲଧର ନାୟକ ବି ବାରମ୍ବାର କହୁଛନ୍ ଯେ ଇଟା ରାମ ମହାପ୍ରଭୁର ମାମୁଁ ଘର ଏ ବୋଲିକରି। ଇନୁ ଭଞ୍ଜା ବଛରା ମାନକୁ ହାତ ଉଠା ନାଇଁ ଯାଏ, ବାଡ଼ି ଥି ପିଟା ନାଇଁ ଯାଏ। କଟକ ଭୁବନେଶ୍ୱର ଆଡ଼େ ଯେନ୍ତା ଭଞ୍ଜା ମାନକୁ ଛେଚା ଯାଏସି, ମାମୁଁ ଘରକେ ଆଇଲେ ଇନୁ ପାହା ଧୁଇ କରି ପେନ୍ ପିଆ ଯାଏସି। ବାହ୍ମଣ ଭଞ୍ଜା ଯଦି ହେଇଥିବା, ମାଇ ମାନେ ପଏତା ସଙ୍ଗାଟେ ଦେସନ୍, ଟଙ୍କାଟେ 10 ଟଙ୍କା ତକ ଦେସନ୍। ଇଟା ହଉଛେ ଶାଲିଗ୍ରାମ ଭଞ୍ଜା ବୋଲିକରି ଫେର୍ କନ୍ୟାଦାନ କରସି ମାମୁଁ। ଇଟା ଆମର ପରମ୍ପରା ଏ, ଇଟା ଆମର ସଂସ୍କୃତି ଏ। ସେଥିର୍ ଲାଗି କୋଶଲ ହେବା ଉଚିତ। କିନ୍ତୁ ମହାରାଜ, କୋଶଲ ଲାଗି କୌଶଲ ଦରକାର। ଖାଲି ପେପର ଟିଭି ଥି କି ବାଇଟ୍ ଦେଲେ ନାଇଁ ହୁଏ। କାଏଁଥି ଲାଗି ଆମେ ଯେତେବେଲେ ନାଟଟେ କରୁଛୁ ମହାରାଜ, ଆମର ଇନୁ ନାୟିକା ସଙ୍କଟ ଦେଖା ଯାଉଛି। ହିରୋଇନଟେ ଆନବାର ଲାଗି ହେଲେ କଟକେନଟେ ଆନବାରକେ ପଡୁଛି। କଟକେନଟେ ନାଇଁ ଆନଲେ ଆମର ନୁ କିଏ ହିରୋଇନ ନାଇଁ ବାହାରବାର୍। ହିରୋ ବାହାରବାର୍ ଲାଗି କେତେ କେତେ ହିରୋଇନ କେନ୍ତା କରବୁ? କଟକେନଟେ ଖୋଜ। ମୋର୍ କହେବାର୍ ମାନେ ହେଲା, ଦୁଃଖ ଦେଖୁନ୍ ଆମର, ଇତି କୋଶଲ କରି ହେବା କେଁ? ଆମର ଆରସା ସୁଆଲି କୋଟି ହିଡ଼ୁଆ ଭୁବନେଶ୍ୱର ମାର୍କେଟ ନାଇନ। ସେ ପୋହଳ ମିଠା ଇନକେ ସକାଳ ପୁଆକେ ପଲେଇ ଆଉଛି ଯେ ମହାରାଜ, ଆପଣଙ୍କୁ ଜଲଖିଆ ଥି ପ୍ରତିଦିନ ରାଜଭୋଗ, ସେନି ଛେନାପୋଡ଼ ଆର୍ ପୋହଳ ମିଠା ଦଉଛନ୍, ଆପଣ କି ସୁନ୍ଦର କପଲଉଛନ୍। ଇଥି କୋଶଲ କରି ହେବା କେଁ ମହାରାଜ? ସକାଳ ପାଇଲେ ସମାଜ, ପ୍ରଜାତନ୍ତ୍ର, ଧରିତ୍ରୀ, ପ୍ରଗତିବାଦୀ, ଯେତ୍କି ପେପର ସବୁ ତାକର ହାତେ ମହାରାଜ, ଯେତ୍କି ଇଲେକ୍ଟ୍ରୋନିକ୍ସ ଗଣମାଧ୍ୟମ ତାକର ହାତେ ମହାରାଜ। କୋଶଲ କେନ୍ତେ କରି କରି ହେବା, ଇଥିର୍ ଉପରେ ସୁଚିନ୍ତିତ ମତାମତ ଆପଣ ସର୍ବମାନ୍ୟ ମହାରାଜ ହିସାବେ ଆମକୁ ଦେବେ। ତଥାପି ମହାରାଜ, ଆପଣଙ୍କ ନିର୍ଦ୍ଦେଶ କ୍ରମେ ଜୟ କୋଶଲ, ଜୟ କୋଶଲ, ଜୟ କୋଶଲ, ଜୟ କୋଶଲ, ଜୟ କୋଶଲ। ଧନ୍ୟବାଦ।